Guys, welcome to my क्या बोला तूने? Hey guys, welcome to my vlog. ତ ଆପଣମାନେ ଦେଖିପାରୁଥିବେ, ତ ଆଜି ମୁଇଁ ଯାଉଛେ ଆମ ଘରକେ। ତ ଷ୍ଟେ ଟ୍ୟୁନ୍ ଚ୍ୟାନେଲ୍ ଭିଡ଼ିଓ ଲୋକ ଆମକୁ ଛାଡ଼ି ନେବେ। ସାଇ, ଛାଡ଼ି ନେଉଛୁ କି ମକେ? ହେଁ? ଭଲସେ ଯିବାଟା, ମୁଇଁ 25 ତାରିଖ ଉଠବି ନା। ଇ ପୁରା 25 ତାରିଖ ଉଠବା ଆଉ ଦର୍ପଣ ବି। हमारा मोटा भाई आ रहा है। ଯାଉଛୁ ଆମର ଆକାଶ ବ୍ଲଗରକେ ଛାଡ଼ି। ହଁ, ଗାଇସ୍, ମକେ ଛାଡ଼ି ନେଉଛନ୍ତି ମାନେ। ତ ରବି ଦାସ ମାନେ, ରବି ଦାସ ମାନେ, ରବି ଦାସ ମାନେ। ଏ ଗାଇସ୍, ଟିକେ ଛାଡ଼ି ନେଉଛନ୍ତି ମାନେ। ତ ଆଗେ ବ୍ଲଗ୍‌ରେ ଲାଗି ପଡ଼ିଥିବ, ତ ଦେଖାମା ଆଗେ, ଠିକ୍ ନା? ଚାଲ ଗାଇସ୍। ତ ଫାଇନାଲି ଗାଇସ୍, ଆମେ ବାହାରେ ନିକଲଲୁ, ହଷ୍ଟେଲ ବାହାରେ ନିକଲଲୁ। ଏଟା ଆମର ହଷ୍ଟେଲର ଗେଟ୍, କଲେଜ ହେ। ତ ଏଟା ଆମେ, ଓ, hello guys, hello, hello, hello. ତ ଗାଇସ୍, ସପୋର୍ଟ କରୁନ୍ ଆମକେ। ନାଇଁ, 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 ସବସ୍କ୍ରାଇବ୍ ଗୁଟେ, ସବସ୍କ୍ରାଇବ୍ ହେଲା। ସବସ୍କ୍ରାଇବ୍ ଗୁଟେ, ଲାଇକ୍ ଗୁଟେ, କମେଣ୍ଟ ଗୁଟେ ହେଲା। ଆର୍ ସେୟାର ଟିକେ କରବ, ଆଉ କାଣା କହେମି ତ ମୁଇଁ? ତ କହି କହି ଆର୍ କାଣା କହେମି? ତ ଆଗେ କିଛି କିଛି ହେବା, ସବୁ ଦେଖାମି। ଏକ୍ଜାମ୍ପଲ୍ ପୁରା ସାୟଦ କିଛି କହେବି ବୋଲୁଥିଲା, ଟିକେ କୁହ ସାୟଦ। ମୁଇଁ ଭାବୁଛେଁ, ସାଲା ସଜେଇ ଫଜେଇ କରିଦଉଛେଁ, ଚୁଟି ପୁରା କଟବେ କେନ୍ତା ବୋଲୁଛେଁ। छोरिया लौंडियाबाज नहीं है हम। ଏ, ମୋର୍ ବାଇକ୍, ମୋର୍ ବାଇକ୍। ମୋର୍ ବାଇକ୍, ତାର ବାଇକ୍, ତାର ବାଇକ୍, କିଏ ଚୋରି ନୁହେଁ। ଓ ମାଇ ଲଭ୍। ମାଇ ଲଭ୍, ଆର ଆମେ ଡ୍ୟୁକ୍ ଲଭର ବାରେ ସବୁ କମେଣ୍ଟ କର ହେଲା, ଡ୍ୟୁକ୍ ଲଭର ବାରେ କମେଣ୍ଟ ପାପର ଦେଖି ଦିଅ, ଡ୍ୟୁକ୍ ଲଭର ବାଲେ। ଡ୍ୟୁକ୍। ଡ୍ୟୁକ୍। ଡ୍ୟୁକ୍ ଲଭର ବାଲେ ସବୁ କମେଣ୍ଟ କରବା ହେଲା। बाप होता है, बेटा बेटा होता है। राजा ये बहुत तेज हो रहा है। ତ ଗାଇସ୍, ଚલો, ଏନ୍ତି ଆଗ ଲାଗି ପଡ଼, ଆମେ କାଣା କହିମୁ ତା, ବ୍ଲଗ୍ ଆଗ ଲାଗି ପଡ଼, ଆମେ ଆଗ କିଛି କିଛି ହେବା ଦେଖାମି। ମାଲ ମୁଲା ଗୋଟେ ଦିଶଲା ଆମେ ଦେଖାମୁ ନା ହେଲା। ତମକେ ମନ କେନ୍ତା ନା? ବଲାଙ୍ଗୀରିଆ ରକତନାରେ ଏରିଆ ହଲେଇ ଦେଲି। ଟ୍ରେଣ୍ଡରେ ଚାଲିଛେ ଶୁନ ବେଟା ବୋଲି ରିଲର ଚାଲିଛେ ମାଡ଼। ସାଇଡ ସାଇଡ ହେଇ ଚାଲ ବେଟା, ନେଲେ ଭାଙ୍ଗବା ପଞ୍ଜରା ହାଡ଼, ଭାଙ୍ଗବା ପଞ୍ଜରା ହାଡ଼। କଲାକାର, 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 କଲାକାର। କଲାକାର। ସାଥିରେ ଶାନ୍ତି ଭାୟା ଚାଲ ଚିଲ ମାର। ବାବା ନା ପଡ଼ଲେ ସୁନ୍ଦରୀ ଟୁକେଲ ହେଇଯିବା ପ୍ୟାର। ଟ୍ୟାଲେଣ୍ଟ ରଖିଛେ ଦମ, ଦିଲ ଭିତରୁ ନରମ। କଲାକାରୀ ସବୁ ଆଡ଼େ ବେଶୀ ଦାମୀ, ନାଇଁ ନ ଦିହେ ସରମ। କଲେଜ ଛକ ପାଖେ ଛିଡ଼ି ଗଲୁ ନା, ତ ନା, ଦେଖେ କେନ୍ତା ଲାଗୁଛି ତୁମକୁ? ଗୋଡ଼ା ଦୁଖି କରି ମୁଡ୍ ଲାଗା। କିଛି ନାଇଁ, ଏଟାକେ ଉଷୁ ଉଷା ଟିକେ ଘିନିଦେବି। ଉଷୁ ବୋଇଲେ ସେ ବିୟର ଫିୟର ହଉ। ହଁ, ବିୟର ନାଇଁ ସେ। ଦେଖ, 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 ବିୟର ବୋଇଲେ କେତେ ସରଦା ହେଇଯାଇଥିଲା ନା। ସେ ଆର୍ ଦୁଇଟା ପଛଆଡ଼େ ଅଛନ୍। କାଇଁ ଗଲେ? କତରା ସ୍ପିଡ୍ ଚାଲୁଛନ୍ ବୋ? କିଏ ଆମ? ସେମାନେ। ଓ, ସେମାନେ ପଛରେ ରହିଛନ୍। ଏ ଯେ ଏଇଟା ଆମର ସୁପର ବାଇକ୍। ଚଲୋ ଗାଇସ୍, ଆଗେ କିଛି ହବ ସବୁ ଦେଖାମି, ଚଲୋ। ବ୍ଲଗର ଗାଇସ୍, ସେମାନକେ ଆମେ ଫୋନ୍ ଫାନ୍ କରି ସାରଲୁ ନା, ସେମାନେ ଆସୁଛନ୍, ଟିକେ ପଛଆଡ଼େ ଅଛନ୍। ସେମାନେ ଆସବାର୍ ଲାଗି ଖୁବ୍ ଡେରି ହେଇସି କି ନାଇଁ, ସେ ଚୁଠା ଉଠା। ଚୋଟା ମୋଟା ନାଇଁ ସେ ବୋ। କାଣା? ଖାଇ ପିଇ କରି ମୋଟା ହେଇଗଲୁ ତ, ଏନ୍ତା ନା ବୋଲେ। ଖାଇ ପିଇ କରି ମୋଟା ହେଇଗଲୁ ତ, ଏନ୍ତି ନା ବୋଲେ। ବୋଲେ ଗାଇସ୍। ଯାଇ ଆମେ ନାଇଁ ଖାଇବାର ବେଶୀ। ପୁରା ଆମେ ଟିକେ ହାଡ଼ ଅଛୁ, ପୁରା ହାଡ଼, ଖେଡ଼ଖେଡ଼ା ମାନେ ଅଛୁ ଆମେ, ଖେଡ଼ଖେଡ଼ା, ଖେଡ଼ଖେଡ଼ା। ଢୁକେଇ ଦେଲେ ଉଠି ଯିମୁ ଆମେ ନା। ଆମକେ ମୁସଲିମ ହେଇଯିବା ଦରକାର। ହଁ। ଯେନ୍ ଲାଗୁଥିଲେ କି ନି, ଆମକୁ ଧରିକି ଟେକି କରି ନେବା। ଗାଇସ୍, ଏନ୍ତି ମଜା ମସ୍ତି ହଷ୍ଟେଲ ଲାଇଫ୍ ଏନ୍ତି ନା କି ନି? ତ ହେନ୍ତା ଲାଗି ଆମେ ଟିକେ କରୁଛୁ ମଜା ମସ୍ତି ଟିକେ, ଆଉ କାଣା କହେମା ତା। ଆଗେ କାଣା ହେମା ସବୁ ଦେଖାମି, ଚଲ, ବ୍ଲଗରେ ଲାଗି ପଡ଼ିଥିବ। ଫାଇନାଲି ଗାଇସ୍, ଆମେ ଏବେ ଖଟାଖଟି ବସିଲୁ କେନା। ତ ସରି ଗାଇସ୍, ସେଠି ଆମେ ତ ଦେଖା ଦେଖା ଯିବା। ତ କାଣା କହେମି ଲାଗି, ଏখানে ମାଣିକ ମା ମନ୍ଦିର ନା। ଦେଖିପାରବେ, ଏଇଟା ମୋର ଡ୍ୟୁକ୍। ତ ଆଗେ ବ୍ଲଗ୍ ଲାଗି ପଡ଼ିଛି। ତ ଗାଇସ୍, ଆଗେ ବ୍ଲଗ୍ ଲାଗି ପଡ଼ିଛି। ବସି ସାରିଲି, ତ ସେମାନେ ବର୍ତ୍ତମାନ କାଣା କହିବି? ଏଇ, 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 ଏଇ। ଗାଇସ୍, ମୁଇଁ ବସ୍ ବସି ସାରିଲି, ତ ମାନେ ଦେଖି ପାରୁଥିବେ, ମାନେ ଏଇଟା କାଣା କେ ଦେଖୁଛନ୍, ମୁଇଁ ଏଇଟା କାଣା। ବସ। ବସ ନାଇଁ ଯାଏ ତାହେଲେ। ରୁମାଲ ଅଛି? କେତେଟା ବସିଛ? ଗୋଟେ, ଏଇ ସାଇଡ୍ ବସ। ହଁ, ବସ। ହଁ। ଗାଇସ୍, ଏଛେନ୍ ବସ୍ ନାଇଁ ଛାଡ଼େ ତାଲ୍, ଅଟକିଛେ ତାଲ୍ ବସ୍। ହଁ। ଅଧା ଘଣ୍ଟା ଖଣ୍ଡେ। ହଁ। ଆକାଶ ବ୍ଲଗର ବ୍ଲଗ ବନଉଛନ୍। ମୁଇଁ ଷ୍ଟାର୍ଟ ନାଇଁ କରବା, ଗାଇସ୍, ମୋର୍ ଷ୍ଟୋରେଜ ଫୁଲ୍ ହେଇଯାଇଛେ, ଗାଇସ୍। ହଁ, ସାଇଡ୍, ସାଇଡ୍, ସାଇଡ୍ ଡାକ। Side, side. କାଟା କର୍ମା, ନବୀନ। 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 ତ ଗାଇସ୍, ଇମାନେ ମୋକେ ବିଦା କରୁଛନ୍ ଏବେ, ଆଉ କାଣା କହେମି, ଏମାନେ ଏବେ ହଷ୍ଟେଲ୍ ଯିବେ, ମତେ ଫୋନ୍ ଫୋନା କରବେ। ହେଁ? ନାଇଁ ଯେତେ? ହଁ, ରଖିଦେମା ଯେ। କେତେବେଲେ ବାହାରବା? କେତେବେଲେ ବାହାରବା ବସ୍? ବସ୍ ଥିମା ଗାଇସ୍। କି ନା ବସ୍? ହଁ, ଫଟୋ ଫୁଟାମା। ତୁ ଯା, ଇସ୍ତାରା ମୁଇଁ ବାହାରି ଯାଉଛେଁ। ମାନେ କହିଲା ଯେ ନିକଲବା ବେଲା କେମିତି ନିକଲି, ତ ଆପଣମାନେ ଦେଖି ପାରୁଥିବେ, ଏଇଟା ମୁଇଁ ଏକଲା ଅଛେ, ଆର୍ ସେ ମାନେ ଠକୁଛନ୍ ଗାଇସ୍, ଠକୁଛନ୍। ସବୁ ସାଙ୍ଗ ଅଛେ ହେଲା। ଦେଖି ପାର, ହାଇ ଗୋଟେ କର, ହାଇ, ହାଇ କରିଛ ନା, ଆଜି ଲାଗି ହାଇ କରିଛ ନା? ସାଇ, ସାଇ, ମଜା ମସ୍ତି ଏବେ ଗଲା, ମଜା ମସ୍ତି ଗଲା ନା? ଏନ୍ତା ଲାଗୁଛି କେନ୍ ମାଲ ମୁଲା ପଡ଼ତା ବୁଲା ହେଲା। ଚାଲି କରେ ହେଲା, ଗୋଡ଼ ହାତ ଦୁଖୁଛି। ଓ, ଗୋଡ଼ ଦୁଖୁଛି କେନ୍? राजा जी अपनी शक्तियों का पूरा इस्तेमाल कर रहे हो, लेकिन लौंडा यहाँ नहीं रुक। ମୋଟା ଏଟା ବାଜିଥିଲା ରାତି ନା। ଫଟୋ ଫୁଟା ଆର୍ ଫାଇଦା ହେଲା। ତ ଗାଇସ୍, ଚଲ ଏବେ ଆମେ ଫଟୋ ଫୁଟାମୁ, ଚଲ। ଚଲ, ଫଟୋ ଆମୁ କିନ ଗୋଟେ। ତ ହେ ଗାଇସ୍, ଏବେ ଆମେ ସେମାନେ ସେନେ ଫଟୋ ଫୁଟାଇ କରି ଆମେ ବସ୍ ବସି ସାରିଲି। ତ ଏବେ ବସ୍ ଛାଡ଼ଲା ନା, ତ ମଜା ଲାଗୁଛେ ଟିକେ। ଦେଖିପାରବେ ପୁରା ସିନ୍ ଅଛି, ସେ ଆଗାଡ଼େ ବି ଦେଖିପାରବେ, ଏଇଟା ଟିକେ ଅନ୍ଧାର ଦିଶୁଛି କି ନି, ଏତ୍କି ବି ଟେକେ ନି ପାରବାର୍, ବୋଇଲେ ଅନ୍ଧାର ହେଇଛେ କି ନି। ତ ବ୍ଲଗ୍ରେ ଏମିତି ଲାଗି ପଡ଼ିଥିବ, ଆରୁ ଆଗେ କିଛି କିଛି ହେବା ସବୁ ଦେଖାମି। ବଟ୍ ମୁଇଁ ଆଜି ପୁରା ଏତେ ଖୁସି ଥି ଅଛେଁ, ଯାଉଛେଁ ପୁରା ଫୁଲ୍ ଏନ୍ଜୟ କରମୁ ସେଦିନ। ପୁରା ଆଗେ ହେବା, ଆରୁ ଚେଞ୍ଜ ବି ହେଇପାରେ ଆଗେ କିଛି ନା କିଛି। ତ ଗାଇସ୍, ଏମିତି ଏକା ଲାଗି ପଡ଼ିଥିବ, ଚାଲ। Amazing! ତ ଗାଇସ୍, ଆପଣମାନେ ଦେଖି ପାରବେ ରାତ ବେଲା ସିନ୍ ତ କେନ୍ତା ହେଇଛେ ନି କେନ୍ତା। ତ ରାତ ବେଲା ଟିକେ ଅନ୍ଧାର ଟିକେ ରାତ ହେଇଛେ, ଟିକେ ଡର ଡର ଲାଗୁଥିଲା। ଆଜି ବେଲେ ମୁଇଁ ଏକଲା ବସିଛେ ଆମର୍ ଠାନେ। ତ ଟିକେ ଟିକେ ନୂଆ ନୂଆ ଟିକେ କେନ୍ତା ଲାଗ୍ବା ନା, ଜଷ୍ଟ, ମାନେ କାଣା। ତ ହେନ ଖେତଲେ ଯାଇକରି କେତେ ବେଶୀ ଲାଗବା, ୱାଓ, ଷ୍ଟିଲ୍ ଯାଇକରି ମତେ ଧକ୍ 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 ଲାଗଲା, ମୁଇଁ ବି ଏମିତି ହୋଲ୍ଡିଂ କରିବି। ଆଣ୍ଡ ଆରେ କାଣା କର୍ମା, କାଣା ନାଇଁ, ତ ମୁଇଁ ବି ଜାନବା। ଏଇଟା ଗାଇସ୍, କେନ୍ ଗାଁ ଅଛି ମୁଇଁ ବି ନାଇଁ ଜାନେ, ତ ଟିକେ କହିବେ, ମାନେ ତ ରାସ୍ତା ଗାଁ ଟିକେ ଭଲ୍ ଅଛି ନା। ଏଇଟା ଆମେ ଜୁନାଗଡ଼ରୁ ଯାଉଛୁ ନା ଆମେ ଦଶିଗାଁକୁ, ଦଶିଗାଁ ନି ଖେଳିବାର ତ, ଦଶିଗାଁ ଖେଳିଲେ ଯାଇକରି ଟିକେ କେନ୍ତା ହେବାନି କେନ୍ତା। ତ ଗାଇସ୍, ଏମିତି ବ୍ଲଗ୍ ଲାଗି ପଡ଼ିଥିବ, ଆଗେ କିଛି କିଛି ହେବା, ମାନେ ସବୁ ଦେଖାମା, ଲେକିନ୍ ମୋକେ ଥଣ୍ଡା ବି ଲାଗୁଛେ, ଶୀତ୍ କେ ତ ମେଡିସିନ୍ ପଡ଼ିଛେ ନା ପୁରା। ତ ଏଇଟା କେନ୍ ଗାଁରେ ଆସିଗଲା। କାଣା ବୋଲେ, କାଣା ବୋଲେ, ମୁଇଁ ବି ଜାନେ। ତ ଏମିତି ଲାଗି ପଡ଼ିଥିବ, ଆରୁ ବ୍ଲଗ୍ କେନ୍ତା ଲାଗୁଛେ କହିବ କମେଣ୍ଟରେ। ତ ମୁଇଁ ଏମିତି ବ୍ଲଗ୍ ବନାମା ସବୁଦିନ। ତ ଲାଗ ଆରୁ କାଣା କହେମି ତା, ଆଗେ କିଛି ହେଲା ବେଲେ ଦେଖାମି, ଆଉ ବଟ୍ ନି ହେଲେ ବି ଦେଖାମି। ଏମିତି ଲାଗି ପଡ଼ିଥିବ, ମତେ ସେ କେନ୍ତା ଲାଗିଗଲା ନା ପୁରା, କେତେ ଖୁସି ତ ଅଛି ଖେଟିବି ବୋଲିକରି। ବସ୍ ଗାଡ଼ି କିନା ଥେବାଲା, କିଏ ଗୋଟେ ଉତରି ଗଲା, ବାତି ବସେଇ ଗଲା, ଉତରି ଦେଲା ତାକେ, ପ୍ୟାସେଞ୍ଜର ଲାଗେ। ଏଇଟା ମଜାକ କଲି। ସେଇଟା ସେ କାଣା ବୋଲବେ, ଚିଲିଗୁଡ଼ା, ଚିଲିଗୁଡ଼ା କଟଲା କଟ। କୁର୍ଲାକୋଟ ଆଡ଼େ ଅଛେ ଆମେ, କୁର୍ଲାକୋଟରେ ଯାଉଛୁଁ। କେନ୍ତି ଚାଲ ଲାଗି ପଡ଼ିଥିବ ବ୍ଲଗ୍‌ରେ। ଆରେ ମୁଇଁ ବସ୍‌ରେ ଗୋଟେ ଅଛେ ତ, ଏଣ୍ଡ କାଣା କହେମି, ବସ୍ ଛାଡ଼ଲା ଗାଇସ୍, ଇଏ ପୁରା ବୋଇଲେ ଭଲ୍ କରି ଭିଡ଼ିଓ ବି ନି ବନାଲା ମୁଇଁ। ଏନ୍ତି ବୋଇଲେ ମୁଇଁ ବସ୍ ଫେଲ୍ ହେଇଥିତି ନି ହେଲେ, ତ ଦେଖିପାରବେ ବସ୍ ଏବେ ଛାଡ଼ଲା, ଆଉ ଗୋଟେ ବସ୍ ଷ୍ଟପ୍ ଥିଲା। ତ ଦେଖିପାରବେ ରୋଡ଼ ଘାଟିଟା, ରୋଡ଼ କେନ୍ତା ହେଇଛେ ଦେଖିପାରବେ ରୋଡ଼। ତ ଅନ୍ଧାର କି ଅନ୍ଧାର ଦିଶୁଛେ, ସବୁ ଠାକୁର ମାନେ ଆସିଗଲେ। ଦେଖ, ପୁରା ସବୁ ଲୁଟି ଯାଏ ନା ବୋଇଲେ ତମକୁ କହୁଛେଁ ଗାଇସ୍, କିଏ ବି ଏକଲା ନି ଆସବ ଏ ରୋଡ଼େ। ବହୁତ ଡେଞ୍ଜର ରୋଡ଼ ହେ, ଖୁବ୍ ଡେଞ୍ଜର ଅଛେ। ପୁରା ଜଙ୍ଗଲ ଏରିଆ ଏଇଟା। ମୁଇଁ ଆସିଛେଁ ନା ଥରେ ଦୁଇଥର ପୁରା, ତ ସେଥିର୍ ବାଦେ ମୁଇଁ କହୁଛେଁ, ଏମିତି ହାଦସା ବି ହେଇଛେ ଇନ ପୁରା। କାଣା କହେମି ଇଟା, ପୁରା ଡେଞ୍ଜର, ଡେଞ୍ଜର କି ଡେଞ୍ଜର। ମୁଇଁ ତ ଡର ମାଡ଼ିକେ ତୁମ୍ ପତି କରି ହସୁତା ଟିକେ। ମୁଇଁ କେତେ ଜଲ୍ଦି ଖେଡ଼ତି ହେଲେ ବୋଲୁଛେଁ ଆମ ଅଜା ଘରେ। ତ କାଁ କରବ, ଟିକେ ବସ୍ ଟିକେ ଜଲ୍ଦି କୁଦା, କୁଦା, କୁଦା ବେଲେ ବି ନି କୁଦାବାର୍। ଲେକିନ୍ କୁଦୁଛେ, ସେ ଗାଡ଼ି ବାଲାକେ ଟିକେ ପିଛା କରୁଛୁ ଆମେ। ଏଟା କାଣା ବୋଇଲେ, ବୋର୍ଡ଼ ବି ଦେଖି ନି ପାରେ ମୁଇଁ। ମୁଇଁ କେତେ ହସୁଛେଁ, ଟିକେ ହସୁଛେଁ, ମନେ ମନେ ଖୁବ୍ ହସୁଛେଁ। ଲେକିନ୍ ବଟ୍ କାଣା କହେମି, ଏନ୍ତି ଏକା ଲାଗି ପଡ଼ିଥିବ ହେଲା। ମୁଇଁ ଅଛେଁ ବ୍ଲଗ୍‌ରେ, ତ ଦେଖମା। ଆଉ ଗାଇସ୍, ମୁଇଁ କେବେ କେବେ ଲାଇଭ୍ ବି ଆସିପାରେ। ତ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆର୍ ସେୟାର କରବ, କମେଣ୍ଟ କରବ। ଗାଇସ୍, ଆପଣମାନେ ନୂଆ ଆସିଛେ ବେଲେ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବ ହେଲା। ତ ଏନ୍ତି ତ ମୁଇଁ ଯାଉଛେଁ ବାଟେ ଘାଟେ ଟିକେ ଲଗେ କେନ୍ତା ହଉଛେ କେନ୍ତା ନାଇଁ। ତ ମୋର୍ ବସ୍ ଷ୍ଟପ୍ ବି ଖେଟବା ନା, ଆଉ 2-3 କିଲୋମିଟର ଅଛେ ମୋର୍ଟା। ଜଷ୍ଟ ଏନ୍ତି ମୁଇଁ ଚାଲୁଛେଁ। ତ ଫାଇନାଲି ଗାଇସ୍, ମୁଇଁ ସେ ଗାଁ ପାଖାପାଖି ହେଲି ନା। ତ ଏନ୍ତି ଦେଖିପାରବେ ପୁରା। ତ ମୁଇଁ ଦେଖା ହଉଛେଁ ନା ତମକେ ବୋଇଲେ ରାତ୍ରି ବେଲା ରାତ୍ ଘାଟ ରାସ୍ତା ଫାସ୍ତା ଦେଖା ନା। ଦେଖିପାରବେ ଏଟା ସେ ଗାଁ। ତ ଫାଇନାଲି ଗାଇସ୍, ତ ଏବେ ଦେଖିପାରବେ ମୁଇଁ ଯାଉଛେଁ ଚାଲି, ବସ୍ ଥି ବସିଛେଁ। ତ ଟର୍ନିଂ ପଡ଼ିଗଲା, ଟର୍ନିଂ। ଆମେ ଖେଟି ଗଲେ ସେ ଗାଁକେ, ଜଷ୍ଟ ଖେଟା ଖୁଟି ହେଇଛେଁ। ତ ମୁଇଁ ବି ଟିକେ ହସୁଛେଁ ମନେ ମନେ ଟିକେ, କେତେ ଜଲ୍ଦି ଖେଟଲି ବୋଲି କରି। ତ ଲେକିନ୍ ଦେଖିପାରବା, ମୁଇଁ ଖେଟି ଗଲି। ଏଇଟା ସେ ଗାଁ ଦାସି ଗାଁ, ବଜାର ଓଡ଼ିଆର। ଫାଇନାଲି ଗାଇସ୍, ଆମେ ଖେଟି ଗଲି ଆମ ଦେବର ଗାଁ। ତ ଆପଣମାନେ ଦେଖିପାରୁଥିବେ, କାହାନି ଆସବାକେ ଲାଗି ଆସିଥିବେ ନା ଆମଟା। ଦେଖିପାରବେ, ବାଇକ୍ ଆସୁଛେ ଦୁଇ ତିନି ଜଣ। ସେଟା ଫିନିଶ୍, ତ ଆମେ ଏନ୍ତି ଆଗେ ବଢ଼ମା, ଚଲୋ। ତ ହେ ଗାଇସ୍, ମୁଇଁ ଏବେ ଆମ ଅଜା ଘର ଖେଟାଖୁଟି ହେବି। ତ ବେଶୀ ସେ ବେଶୀ ବହୁତ ଖୁସି ଲାଗୁଛେ, ଧନୁଯାତ୍ରା ବି ଷ୍ଟାର୍ଟ ହେଲା ନା। ତ ଆପଣମାନେ ଏମିତି କାଲକେ ଦେଖମା ହେଲେ ଧନୁଯାତ୍ରା। ଆଜି ଟିକେ ବ୍ଲଗ୍‌କେ ଏଣ୍ଡ କରମା ନା। ଟିକେ ଦେଖମା ତ ଖେଳି କେନ୍ତା କରୁଛନ୍। ସେ ମାମା, ଛୋଟ ଛୋଟ ମାମା ମାନେ ଅଛନ୍। ତ ସେମାନେ ସବୁ ଟିକେ ଖେଲବା ଆଉ ଟିକେ କାଣା କହେମା, ଚલો। ବାଟ ଘାଟ ଟିକେ ଦେଖ କାଣା ହେଇଛେ। ଏଟା ସବୁ ପୁରା ଧନୁଯାତ୍ରା ଦେଖବାର୍ ଲାଗି ସବୁ ଆଇଛନ୍ ଏଟା। ହଁ, କାଇଁ ଆସୁଛନ୍ତି ମୁଇଁ ବି ନି ଜାନେ। ତ ମୁଇଁ ବି ଦେଖବି ଧନୁଯାତ୍ରା କାଲକେ। ଚଲୋ ଗାଇସ୍। ତ ସରି ଗାଇସ୍, ତମକେ ରାତିର୍ ବେଲା ବାଟ ଘାଟ ଟିକେ ଦେଖେଇ ନାଇଁ ପାରୁଛେ। ଲେକିନ୍ ଆଜି ଗଲେ କେତେ ଖୁସି ଅଛେ, ପୁରା ମାହୋଲ ଉଠିଯିବା। ତ ସେ ମିନି ଷ୍ଟାଡିୟମରେ ଏକା ସେ ଖେଲ୍ ଏଇଟା ଧନୁଯାତ୍ରା ହଉଛେ। ତ କାଲକେ ଫୁଲ୍ ଏନ୍ଜୟ ଟିକେ କର୍ମା, ଏଟା ପାର୍ଟ 1 କେ ବନେଇଦମା, ନାଇଲେ କାଲକେ ଦେଖମା। ଚଲୋ, ଏଇଟା ହଉଛେ ସେ ପଡ଼ିଆରେ ଏଟା, ହଁ। ତ ଗାଇସ୍, ଦେଖିପାରବା ଏଇଟା ଧନୁଯାତ୍ରା ହଉଛେ। ସେନ ଏଟା, ହଁ, ଏଟା। ଠିକ୍ ଅଛି, ଏବେ ତ ତମକୁ ଭଲସେ ଦେଖାଇ ବି ନି ପାରେ। ତ କାଁ ଆଜି ମୁଇଁ ରସି ରୁସା ବି ଲାଗି ଯାଉଛେ, ଆଉ ନି ପାରେ ନା, ବେଶୀ ସୁଆ ଦେବେ। ଆଉ କାଣା କହେମି ଇଟା, ଆଗଆଡ଼େ ଏମିତି ଲାଗି ପଡ଼ିଥିବ ଆଉ ମଜା ଲାଗ୍ବା କାଲକେ ଟିକେ। ତ ଦେଖମା ଆର୍ କିଛି କିଛି, କାଲକେ ପୁରା ଏନ୍ଜୟ କର୍ମା। ଆଗେ ପଟେ ଲାଗି ପଡ଼ିଥିବ, ଚାଲ। ହେ ଗାଇସ୍, ମୁଇଁ ଏବେ ଖେଟି ଗଲି ଆମ ଦାସୀ ଗାଁ, ଆମ ଅଜା ଘରେ। ତ କାଇଁ ଗଲେ ମାମା ମାନେ? ଏଟା ମାମା, ଏଟା ଜଟ ମାମା। ମାମା, ହାଇ କର। ମାମା, ହାଇ କର। ଠିକ୍ ଅଛି, ଏବେ କଣ କଂସ ଆସବା, କଂସ ଦିକେ ଯିମୁ ଆମେ। ତ ଏନ୍ତି ବ୍ଲଗ୍ ଲାଗି ପଡ଼, ଆଉ କିଛି କିଛି ଏବେ ଦେଖାମା, ଚલો। କୃଷ୍ଣ ଆଇବି, ଜଣା ପଡ଼ବା। ତ ଗାଇସ୍, ଏବେ ଦେଖିପାରବେ ପଲ୍ଟି ମାରବା, ଛୋଟ ଗୁଟେ କାଣା ପଲ୍ଟି ମାରବା ଦେଖ। ଏକ ନମ୍ବର ପଲ୍ଟି, ଏକ ନମ୍ବର, ଏକ ନମ୍ବର ଲାଗଲା ପୁରା, ଦେଖିପାରବେ, ଏକ ନମ୍ବର ଦୁଇ ଥର ମାରିଦେଲା। ତ ମୋର୍ ଭଞ୍ଜା ବି ଅଛନ୍ ସେ ପାଖେ, ଏଟା ଆମର୍ ଶଲା ଗୁଟେ। ତ ମୋର୍ ଭଞ୍ଜା ହେତେ ଦୁଇଟା ହେବାଟା ଅଛନ୍। ଧଲା ସାର୍ଟ ଆମର୍ ଶଲା ଗୁଟେ, ଏଟା ଦୁଇଟା ଆମର୍ ଭଞ୍ଜା। ତ ଦେଖ ଏନ୍ତା ଲାଗୁଛେ। ଏ ବୁଆ, କିଏ ଠୁଲିଦେଲା? ମୋର୍ ଭଞ୍ଜା ଠୁଲିଦେଲା। ଏକ ନମ୍ବର। ତ ଏମାନେ ମଜା ମସ୍ତି କରୁଛନ୍, ମୁଇଁ ବି ଟିକେ ଜୋସ୍ ବଢ଼ୁଛେ ମାରା ମାରା ବୋଲିକରି। ତ ଗାଇସ୍, ମୁଇଁ ଦେଖିପାରବା ମୋର୍ ଆବାଜ ବି ଟିକେ ଶୁନି ନାଇଁ ପାରବା। ତ ମୁଇଁ କ୍ୟାଁ କ୍ୟାଁ ବୋଲୁଛେ ମୁଇଁ ବି ନାଇଁ ଜାନବାର୍, ଲେକିନ୍ ଟିକେ କାଣା କେନ୍ତା ଟିକେ ବୁଲିଛୁଁ ଏଟା ସେ। ତ ଆପଣମାନକେ ଦେଖେଇ ବି ନି ପାରି ଭଲସେ, କାଁ କରବା ବେଲେ ଭଞ୍ଜା ମସନ୍ ଟିକେ ଖେଲଲି। ତ ଆଜି ସକାଳ ପାଇଲା ନା, ଟିକେ ଆର୍ କାଣା କହେମା ତା ବ୍ଲଗ୍ ଟିକେ ନି ଛାଡ଼ଲା କିନି, ଟିକେ ଏନ୍ତି ହେଲେ ପୁରା ଲାଗି ପଡ଼ିଥିବ। ଆଜି ଟିକେ ଦେଖମା ଏଇଟା। ବେସ୍, ଆଗେ କିଛି କାଣା ହେମା, ତ ସବୁ ଦେଖାଯିବା। ଆଜି ପୁରା ଫୁଲ୍ ଏନ୍ଜୟ କର୍ମା, ଧନୁଯାତ୍ରା ଦେଖମା। ତ ଭଞ୍ଜା, ଭଞ୍ଜା ହେନ ଅଛେ, ଛୋଟଟା ଭଞ୍ଜା। ତ ଖେଲୁଥିଲେ କିନି, ମୁଇଁ ଗୋଟେ କୁଦୁର ଖେଲବା ଲାଗି ମସ୍ତ ଲାଗ୍ସି କିନି, ଟିକେ ଦେଖମା, ଟିକେ ଲାଇନ୍ ଫାଇନ୍ ଟିକେ ମାରିଦେମା, ପୁରା ଫୁଲ୍ ଏନ୍ଜୟ କର୍ମା, ଚାଲ।